ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ। ଆଉ ମୁଇଁ ବି ଭଲ୍ ହେଇଗଲିନ, ଆପଣମାନେ ଚିନ୍ତା ନାଇଁ କର କି ଭଲ୍ ହେଇଗଲିନ ମୁଇଁ। ଆଉ ଏସି ଲାଗି କାଁ ଯେ ମୁଇଁ ତ ନା ଜାନବାର୍, ହେଲେ ସବୁବେଲେ ଏନ୍ତା ନା ହୁଏ ମତେ। ଆଉ ମାନେ କି 6 ମାସେ କି ବର୍ଷେ କେବେ ବି ଏନ୍ତା ଘେ ବାହାରସି, ଆଉ ବିଲକୁଲ ବି ଏନ୍ତା ନା ହୁଏ ମତେ। ମୁଇଁ ସବୁବେଲେ ଠିକ୍ ହିଁ ଅଛେ। ବୋଲ। देखा, मैं छोटी हो गई, बड़ी थी ना, अब धड़ाम से बड़ी हो गई। मतलब छोटी हो गई धड़ाम से। आप लोग कैसे हो, नहीं पूछी। आप लोग कैसे हो गाइस, नहीं पता है। और हम लोग बहुत बड़ा होटल जा रहे हैं, वहाँ पर दुकान है ना मम्मा, नया वाला, वहाँ पर तो खरीदेंगे कुछ कुछ हम लोग। जा रहे हैं। अरे देखो गाइस, मेरे पैसा। इतना सारा पैसा है उसमें। आ जा स्नेहा। ये देखो गाइस, इतना सारा रुमाल है। ତ ଦେଖଲ, ଆମର୍ ପିଞ୍ଚି କେତେ ପଇସା ରଖିଛେ, ଇହାଦେ ଘିନମୁ ବେଲେ ଏଟା କାମ୍ ଦେବା। ଆଉ ଏ ଦେଖ, ଗୁଟେ ରୁମାଲ ଘିନଛେ, ଯେନ୍ତି ପର୍ସ ବାଗି ଅଛେ। मुझे पैसा दे। ଏ ଦେଖ, ପର୍ସ ବାଗି ବି ଲାଗିଛେ, ଏନ୍ତା ବି ରୁମାଲ ମିଲୁଛେ ଆଜକାଲ କେତେ ପ୍ରକାର ନୂଆ ନୂଆଟା। ଦେବା, ଦେବା, ଦେବା। ତ ସାଙ୍ଗମାନେ, ମାଇ ପିଲା ଇଟା ଆମେ ତିଆର ହେଉଛୁଁ। ଗୁଟେ ମାନେ କି ଯେନ୍ତା ଆମର୍ ବରଗଡ଼ରେ ଅଛେ ବିଶାଲ, ତ ହେନ୍ତା ରାୟଗଡ଼ାରେ ବି ବିଶାଲ ନୂଆ ଖୁଲିଛେ। ତ ଜାନୁଛନ୍ ଆପଣମାନେ, କେହେନି ବି ଦୁକାନ ଖୁଲଲା ତ ପହଲା ପହଲା ଟିକେ ସବୁ ବଢ଼ିଆ ବଢ଼ିଆ ସାମାନ, ମସ୍ତ ଟିକେ ଶସ୍ତା ବି ଦେସନ୍। ତ ବିଶାଲ ଖୁଲିଛେ ଇଟା, ଦିନାଦୋ ହଉଛେ। ହଁ। ତ ଆମେ ଭାବୁଛୁଁ ଆଜି ଛୁଟି ଏ, ଆଜି ନା ଯାଇ ଡ୍ୟୁଟି ଛୁଟି ଏ, ତ ବେଲକେ ଚାଲୁନ୍ ବୁଲି ଆସ୍ମା କହୁଛନ୍। ଆଣ୍ଟି ସବୁଦିନ ଡ୍ୟୁଟି ଯାଉଛନ୍, ତ ଛୁଟି ଦିନେ ହିଁ କାହିଁ ଯିବାର୍କେ ହେସି। କେନ୍ତା କରୁଛନ୍ ଇମାନେ ଦେଖ। ତ ଚାଲୁନ୍, ଆପଣମାନେ ବି ଆମର୍ ସାଙ୍ଗେ ସାଙ୍ଗେ ବୁଲବେ, ଆଉ ଆପଣମାନଙ୍କୁ ବି ବିଶାଲକେ ବୁଲେଇକରି ଆନମି, ଦେଖେଇକରି ଆନମି। ଆଉ ଚାଲୁନ୍ ଦେଖମା, ଆପଣମାନେ ବତାବେ ରାୟଗଡ଼ାର ବିଶାଲ କେନ୍ତା ଲାଗ୍ବା ଯେ। ଆଉ ବରଗଡ଼ଟା ତ ଯେନ୍ମାନେ ଅଛନ୍ ବରଗଡ଼ରେ ସବେ ଦେଖିଥିବେ। ତ ଚାଲୁନ୍, ଆଜି ଆପଣମାନଙ୍କୁ ମୁଇଁ ରାୟଗଡ଼ାର ବିଶାଲ ଦେଖାମି। अब देखो, मैं बड़ी हो गई। ମାସ୍କ ମାନେ ଲଗ ବେଟା, ମାସ୍କ ମାନେ। ତ ଯାଉଛୁଁ ଇଟା ବୁଲିକରି ଆସ୍ମୁ। ଆଉ ଦେଖମା, ସାମାନ ମାନେ ଯଦି କେନ୍ଟା ଭଲ୍ ଲାଗୁଛେ ତ ଛୁଆମାନଙ୍କର ଲାଗି କିଛି ନେଇକରି ଆସ୍ମୁ। ତ ଆପଣଙ୍କୁ ଦେଖଉଛୁଁ କାଣା ନେଇକରି ଆସ୍ମୁ, କେନ୍ କେନ୍ ଯିମୁ। କପଡ଼ା। ତ ସାଙ୍ଗମାନେ, ଦେଖୁନ୍, ଇଟା ଆମେ ବାହାରି ଗଲୁନ, ଆଉ ଆଗକେ ଆପଣମାନଙ୍କୁ ରାସ୍ତାର ଭିଉ କିଛି ଦେଖାମି। ଯେନ୍ଟା ଆପଣମାନେ, ଯେନ୍ମାନେ ନୂଆ ହେଇକରି ଜୁଡ଼ି ହେଇଛନ୍, ନାଇଁ ଦେଖବାର୍ ତେଲ୍ ତ ଦେଖୁନ୍, ଇଟା ରେଲ୍ ଯାଉଛି ଉପରେ, ତଲେ ଆମେ ଯାଉଛୁଁ ରାସ୍ତାରେ ଇଟା। ତାରପରେ ଆଗକେ ଆପଣମାନଙ୍କୁ ଦେଖଉଛେଁ ଆଉ କାଣା କାଣା ପଡ଼ବା। ତ ଦେଖୁନ୍, ଇଟା ତଲେ ଅଛେ ଇଟା କେଲୋ ନଦୀ, ଆଉ ଉପର ବାଲା ଯେନ୍ ପୁଲ୍ ଅଛେ, ସେ ପୁଲ୍ରେ ଯିମୁ ଇହାଦେକା ଆମେ। ଫିର୍ ଆପଣମାନେ ଦେଖବାର୍ ଲାଗି ପାଇବେ ଆଗକେ ଗୋପୀ ଟାକିଜ୍, ଦୁଲନ ଶାଢ଼ୀ ଦୁକାନ, ଇ ସବୁ କିଛି ଦୁକାନ ଅଛେ ଏନ୍ତା ରାୟଗଡ଼େ। ବହୁତ ବଢ଼ିଆ ଲାଗ୍ସି ବୁଲବାର୍କେ ଏନ୍ତା ବେଲବୁଡ଼ାକେ। ତ ଦେଖୁନ୍, ଆଗକେ ଆପଣମାନେ ଏନ୍ଜୟ କରୁନ୍। ଫିର୍ ଆଗକେ କାଣା କାଣା ଆସୁଛେ ଆପଣମାନଙ୍କୁ ମୁଇଁ ବତାମି। ଫିର୍ ପଲେଇ ଆସ୍ଲୁ ଆମେ ପୁଷ୍ପକ ହୋଟେଲ, ଇନ ଅଛେ ଦେଖୁନ୍ ଇଟା। ତାରପରେ ଆଗକେ ଦେଖୁନ୍, ଇଟା ଦୁକାନ ମାନେ ଯେନେ 10 ଟଙ୍କିଆ, 20 ଟଙ୍କିଆ ଯେନେ କାନ ନାକଟା ନାଇଁ ମିଲସି କେଁ, ଇଟା ଦୁକାନ ମାନେ ଇଟା ଲାଇନ୍ କେ ଲାଇନ୍ ଲାଗିଛେ। ରାକ୍ଷୀ ମାନେ ବି ଇଟା ସବୁଆଡ଼େ ଦୁକାନ ଲାଗଲାନ। ଫିର୍ ଦେଖୁନ୍, ଇଟା ହଟରି, ଆଗକେ ଅଛେ ଅରୋରା ଜୁଏଲର୍ସ, ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ମିଲସି ଇନୁ। ତାର୍ ପରେ ଏଇଟା ଦେଖୁନ୍ ଦୁକାନ ମାନେ, କପଡ଼ା ଦୁକାନ ମାନେ। ଫିର୍ ଇଟା ଦେଖୁନ୍, ବର୍ତନ ଦୁକାନ ମାନେ ଅଛେ। ଫିର୍ ଆଗକେ ଯିମା ଆମେ, ସୁଭାଷ ଚୌକ ଆସବା। ଦେଖୁନ୍, ଇଟା ସୁଭାଷ ଚୌକ ଏ। ତାରପରେ ଇଆଡ଼େ ମୁଡ଼ି କରି ଆମେ ଆସଲୁ, ଆଗକେ ଆସବା ଆଲୋକ ସିଟି ମଲ୍। ଦେଖିପାରୁଥିବେ ଆଲୋକ ସିଟି ମଲ୍ ଇଟା ଏ। ତାର ସିଆଡ଼େ ଅଛି ବିଶାଲ। ତ ଯିମା, ସିଆଡ଼ୁ ମୁଡ଼ି କରି ଯିମା। ଇଟା ମଝାରେ ତ ଦେଖିପାରୁଥିବେ ଗେଟ୍ ବନ୍ଦ ଏ। ତାରପରେ ଇଟା ଦେଖୁନ୍, ଆମେ ଗାଡ଼ିକେ ରଖିଦେଲୁ ସାଇଡ୍‌ରେ, ଫିର୍ ଇଟା ଯାଉଛୁଁ ଚାଲି ଚାଲି। ଆସି ଆସଲା ବିଶାଲ ମେଗା ମାର୍ଟ। ଦେଖିପାରୁଥିବେ ଆପଣମାନେ, ବହୁତଟେ ଭିଡ଼ ଅଛନ୍। ନୂଆ ଖୋଲିଛେ କହେଲା ବେଲକି, ଯେନି ବି ନୂଆ ଦୁକାନଟେ ଖୋଲଲା ମାନେ କେତନି କେତେ ଭିଡ଼ ହେସନ୍। ଦେଖିପାରୁଥିବେ ବହୁତଟେ ଭିଡ଼ ଅଛନ୍। ଚାର୍ ବିଲ୍ଡିଂ ଅଛେ ପୁରା। ତ ଇଟା ଆମେ ବୁଲବାରଟା ଚାଲୁ କରିଦେଲୁ। ଦେଖୁନ୍, କପଡ଼ା ଲତା ବେଲେ ତ ଯାହାକେ ଯେତେ ହେ, ନାଇଁ କହନ, କେନ୍ ପ୍ରକାରର କପଡ଼ା ଲତା ଦେଖବ, ଟି-ସାର୍ଟନୁ ନେଇକରି କୁର୍ତ୍ତି, ଢିଲା ପାଇଜାମା, ସବୁ ପ୍ରକାର ଏକ ସେ ଏକ ଅଛେ ପୁରା। ସବୁ ବଢ଼ିଆ ବଢ଼ିଆ ସାମାନ ଅଛି। ନିନି ମାନଙ୍କର ଲାଗି ଆମେ ଛୋଟ ଛୋଟ ଲମ୍ବା ଲମ୍ବା ପ୍ୟାଣ୍ଟ ଦେଖୁଥିଲୁ ହେନ୍ତା। ତ ସବୁ ଘିନି ଉସାର ଉସାର ହେଇଯାଉଥିଲା। ନିନିର୍ ଥି ଆମର କଟେଜ୍ ନା ହଉତେ। ଇଟାଟା କାଣା ଏକଦମ୍ ପତଲିଆ ଟିନଟିନିଆ ବେଲକି କିନି, ଯେହେନିଟା ବି ନାପି ଦେଖବ ସେଟା ଲାଗବାରେ ସେ ନାଇଁ ନିନିକେ, ଆମର ସ୍ନେହାକେ। बहुत छोटे लगे चप्पल। ये कैसे देखो तो। ଫିର୍ ଇଟା ଆମେ ଦୁସରା ନମ୍ବର ଉପରକେ ଇଟା ଚଢ଼ୁଛୁଁ ଆମେ। ପହେଲା ନୁ ଦେଖି ସାରଲୁ, ଇଟା ଦୁସରା ନମ୍ବରକେ ଆସଲୁ। ଇନୁ ଦେଖମା କେନ୍ତା ଅଛି। ହଁ, ଟି-ସାର୍ଟ ମାନେ। ହଁ, ହେଟା ମାନକୁ ନେବ। जानवी को लगेगा बेटा। चलो। ଫିର୍ ଚଢ଼ମା ଆମେ 3 ନମ୍ବର ଉପରକେ। 3 ନମ୍ବରରେ କାଣା କାଣା ଅଛି ଦେଖମା। ଦେଖୁନ୍ ବାଲ୍ଟିନ୍ ମାନେ କେତେ ବଢ଼ିଆ ଅଛି। ତାପରେ ଇଟା ଦେଖୁନ୍, ଆମେ ଯାଉଛୁଁ, ଇନ ଅଛି ଢିଲା ପାଇଜାମା, ଆପଣମାନେ ଦେଖିପାରୁଥିବେ। ତ ଏଟା ଦେଖୁଥିଲୁ, ବଢ଼ିଆ ଲାଗଲେ ଆନମି ବୋଲୁଥିଲି, ନାଇଁ ଆନଲି, ପଛେ ନେମି ନ କେବେ କହିଲି ଫିର୍। ତାପରେ ଦେଖୁନ୍, ଇଆଡ଼େ ସବୁଆଡ଼େ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ଇନ ଚଷମା, ମାନେ ସବୁ ପ୍ରକାର ଜିନିଷ୍ ମାନେ ଏନ୍ତା ଠାନ୍କେ ଯିବ ବେଲେ ସବୁ ବଢ଼ିଆ ବଢ଼ିଆ ଦେଖିପାରୁଥିବେ। ବହୁତଟେ ଭିଡ଼ ଥିଲେ ହେଦିନେ। ବେଶୀ ଦିନ ନାଇଁ ହେବାର୍, ଏଇଟା 4-5 ଦିନ ହଉଛେ ଏଇଟା ଖୁଲବାର୍। ଯହିଁ ଦେଖବ ଖାଲି କପଡ଼ା ଲତା, ଜିନ୍ସ ପ୍ୟାଣ୍ଟନୁ ନେଇକରି ଫୁଲ୍ ସାର୍ଟ, ହାଫ୍ ସାର୍ଟ, ଟି-ସାର୍ଟ, କୁର୍ତ୍ତି, ଛୁଆମାନଙ୍କର କପଡ଼ା ଲତା, ଇଟା ହିଁ ସବୁଆଡ଼େ ଦିଶୁଛେ। ତିନିଟା ଉପରକେ ଏଇଟା ଚଢ଼ଲୁନ ଯେ ଖାଲି କପଡ଼ା କପଡ଼ା ଏ, ଛୋଟନୁ ନେଇକରି ବଡ଼ଖା ଯାକ୍, ବୁଢ଼ା ବୁଢ଼ୀ ଯାକ୍ ସମକିରର୍ ଲାଗି। ତାରପରେ ସିଆଡ଼କେ କିନି ଟ୍ରଲି ବ୍ୟାଗ୍ ମାନେ ଅଛେ, ଆପଣମାନଙ୍କୁ ଦେଖାମି। ଇହାଦେ କା ଏଇଟା ଦେଖୁଥିଲେ, ଢିଲା ଦେଖୁଥିଲେ। ଏଇଟା ଦେଖୁନ୍, ଜିନ୍ସ ମାନେ ଇଆଡ଼େ ଅଛେ ଦେଖୁନ୍। ଦେଖୁନ୍ ଏଟା ଟ୍ରଲି ବ୍ୟାଗ୍ ମାନେ। କେତେ ସୁନ୍ଦର ସୁନ୍ଦର ଦିଶୁଥିଲା ଯେ ନାଇଁ କହ। ଇଆଡ଼େ ଅଛି ଚପଲ, ଚପଲ ଏଟା ଦେଖୁଥିଲୁ। बीकानेर का मूंग दाल लेकर जाइए, 149, 149 में। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛି ବ୍ୟାଗ୍ ମାନେ ବି। ତାରପରେ ଦେଖୁନ୍ ଏଇଟା, ଇନୁ ଥାଇକରି ଟିକେ ତଲ ଆଡ଼େ ଦେଖିଲୁ ବେଲେ କେତେ ଭିଡ଼ ଦେଖିପାରୁଥିବେ ଆପଣମାନେ ଦୁକାନକେ ଆସବାର୍ ଲାଗି। ଫେର୍ ଇଆଡ଼େ ଦେଖୁନ୍ ଚପଲ ଅଛି, ଆଉ ସେ ସାଇଡ଼ରେ ଜୁତା ମାନେ ଅଛି, ଦେଖିପାରୁଥିବେ। ତାରପରେ ଆମେ ଇଟା 4 ନମ୍ବର ବିଲ୍ଡିଂକେ ଚଲଲୁ। ଇନ କାଣା କାଣା ଅଛି ଦେଖମା ଆମେ। ଇନ ଦେଖୁନ୍, ପହେଲା ଏଟା ସିଢ଼ି ନ ଥୁଆ ହେଇଛେ ଚାହା ପତର, ଫିନାଇଲ୍, ଏଟା ମାନେ ଅଛି ସୁଖା ସାମାନ ମାନେ। ଏଟା ଦେଖୁନ୍ ଆମେ କପ୍, ପ୍ଲେଟ୍ ଯେନ୍ ଆଡ଼େ ଅଛି, ଏଇ ସାଇଡ୍କେ ଯାଉଛୁ ଆମେ ପହେଲା। ଇଆଡ଼େ ଅଛି ଡବା ମାନେ। ଦେଖୁନ୍, ଏ ଡବା ଭିତରେ ଚାରି ଚାରିଟା ଡବା ଥିଲା, ଏଟା ଚାରିଟା ଡବାକେ 200 ଟଙ୍କା ଥିଲା। ଆଉ ଏଇଟା ଦେଖୁନ୍ ପ୍ଲେଟ୍ ମାନେ କେତେ ସୁନ୍ଦର ସୁନ୍ଦର। ଦେଖୁନ୍, ନିନି ମାନଙ୍କର ଇ ଥାଲି ମାନେ ପସନ୍ଦ ଆସିଥିଲା, ନେମା ବୋଲୁଥିଲେ ତ ଫଟେଇ ଦେଲା ଏଇଟା ଘାକେ, ପୁରା କୁରକୁଟା ଏ। ଛୁଆମାନେ ଥିଲେ ମାର୍ ଧର୍ ହେସନ୍ ତ ଫାଟି ଯାଏସି ପୁରା, ତ ହେଥିର୍ ଲାଗି ନାଇଁ ନଉ, ପଛେ ନେମା ବୋଇଲି ମୁଇଁ ନାଇଁ ଆନଲୁ। ତାପରେ ଦେଖିପାରୁଥିବେ ଏଇଟା ଫୁଲ୍ ଗୁସ୍ତା ମାନେ କେତେ ସୁନ୍ଦର ସୁନ୍ଦର। ଦେଖୁନ୍, ଉପରଟା 200 ଲେଖା ଲେଖା ହେଇଛି, ଆଉ ଏଇ ତଲରଟା 100 ଲେଖା ଥିଲା। ଆଉ ତାର ଉପରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଅଛି, ବହୁତ ସୁନ୍ଦର ଅଛି ଘର ସଜାବାର ଲାଗି। ଏକଦମ ବଢ଼ିଆ ଦିଖବା ଏଟା ସଜାଲେ ଘରେ। ତାରପରେ ଏଇ ସାଇଡ଼ରେ ଦେଖୁନ୍ କପ୍ ସେଟ୍ ମାନେ ଅଛେ ଛଅ ଛଅଟା, ଯେନ୍ଟା 150 200 ଲେଖା ବାହାରେ ମିଲସି କିନି, ହେଦିନେ ହେଟା 100 ଟଙ୍କା ଲେଖା ଦଉଥିଲେ ଏଇ ସେଟ୍ ମାନେ। ତ ଆମେ ଗୁଟେ ସେଟ୍ ନେଇକରି ଆସ୍ଲୁ, ଆପଣମାନଙ୍କୁ ମୁଇଁ ବତାମି କେନ୍ଟା ନେଇକରି ଆସିଛୁ ଦେଖାମି। ଦେଖୁନ୍, ମାଟିର୍ କପ୍ ବାଗି ଦିଶୁଛେ। ତାରପରେ ଏନ ଫଟୋ ଗୁଡ଼ା ହେଲୁ, ଫୁଲ୍ ମାନେ ଥିଲା ବେଲେ ବଢ଼ିଆ ଲାଗଲା ତ ଫଟୋ ଟିକେ ହେଇଯାଏସି ବୋଲି ଭାବଲୁ, ତିନି ଚାରିଟା ଫଟୋ ହେଲୁ। ଆଉ ତାପରେ ଫେର୍ ବୁଲଲୁ ଆମେ। ଦେଖୁନ୍ ଆମର୍ ପୁଚୁକେ। ଫିର୍ ତାରପରେ ଆମେ ଏଇଟା ବୁଲବାର୍ ଚାଲୁ କରିଦେଲୁ। ଚାର୍ ବିଲ୍ଡିଂ ବେଲେ ଇନ ଅଛେ କହ ତ, ବୁଲି ବୁଲି ଅଥା ପୁରା ସିଆଡ଼େ ସିଆଡ଼େ ପୁରା 2-2.5 ଘଣ୍ଟା ଥି ଆମେ ଆଇଛୁଁ ଘରକେ। ଇଆଡ଼େ ଦେଖୁନ୍ ଷ୍ଟିଲ୍ ସାମାନ ମାନେ, ଖପଲା ମାନେ ଅଛି, ଗିନା ମାନେ, ଗିଲାସ ମାନେ, ଆଉ ଇ ସାଇଡ଼ରେ କାଚର ଗିଲାସ ମାନେ ଅଛି। କେତେ ଛୋଟ୍ ଛୋଟ୍ ଗିଲାସ ମାନେ ଦେଖୁନ୍, ଆପଣମାନଙ୍କୁ ଦେଖାମି ଆଗକେ। ଇଟା ଡବା ମାନେ, ତାରପରେ ଲମ୍ବା ଲମ୍ବା ଗିଲାସ ମାନେ ଅଛି। ଜୁସ୍ ପିଇବାର୍ ଲାଗି, ପାନି ପିଇବାର୍ ଲାଗି, ଯେନ୍ତା କହେଲେ ହେନ୍ତା ପ୍ରକାରର। ଆଉ ଇଆଡ଼େ ଦେଖୁନ୍ ଡବା ମାନେ। ଇଆଡ଼େ ଟିକେ ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ, କପ୍ ମାନେ ଅଛି ସ୍ମାଇଲ୍ ବାଲା, ଡିଜାଇନ୍ ବାଲା, ଯେନ୍ତା କହେଲେ ହେନ୍ତା। ତ ଦେଖୁନ୍, ଛୋଟ୍ ନୁ ନେଇକରି ବଡ଼ଖା ଯେ ଗ୍ଲାସ୍ ମାନେ କେତେ ସୁନ୍ଦର ସୁନ୍ଦର ଅଛି, ଆଗକେ ଡିଜାଇନ୍ ବାଲା ବି ଅଛି। ବହୁତ ବଢ଼ିଆ ଲାଗଲା, ବୁଲିକରି ବହୁତ ଖୁସି ଲାଗଲା। ଆମର୍ ନେନି ମାଙ୍କର ମନ୍ ଥିଲା ଏନ୍ତା ଗ୍ଲାସ୍ ମାନେ ଆନବାର୍। ଇହାଦେ କାନା ନରେ ବେଟା, ଆଉ ଟିକେ ଟିକେ ବଡ଼ଖା ହେଇଯାଉ, ଇହାଦେ ଫଟେଇ ଦେଲେ ଗଲା ବେଲେ। ତାରପରେ ନାଇଁ ଆନଲୁନ। ଇଆଡ଼େ ଦେଖୁନ୍ ଗିନା ମାନେ ଅଛି, ସଜାବାର୍ ଲାଗି, ଘର୍ ସଜାବାର୍ ଲାଗି ଏକ୍ ସେ ଏକ୍ ସାମାନ ଅଛି ପୁରା। ବଢ଼ିଆ ଲାଗଲା। ତାରପରେ ଇଆଡ଼େ ଆମେ ପଲେଇ ଆସ୍ଲୁ, କଢ଼େଇ, ତାୱା ଇଟା ମାନେ ଅଛି ଦେଖୁନ୍। ଦାଲ୍ ବେଲନା, ବେଲନା ପିଣ୍ହା, ଚାହା ବନା, ସବୁ ପ୍ରକାର ଇନ ଅଛି। ତ ଏଇଟା ମୁଇଁ ଦେଖୁଥିଲି, କେତେ ଲେଖା ଥିଲା ଗା ଏଟା? କେନ୍ଟା ଗୁଟେ ତ 150 ଲେଖା ଥିଲା, କେନ୍ ସାଇଜ୍‌ରଟା ଯେ ସୋର୍ ନାଇଁ ହେବାର୍ ମୁଇଁ। ବାକି ବହୁତ ବଢ଼ିଆ ଥିଲା, ଶସ୍ତା ଥିଲା। ତ ଫିର୍ ଦେଖଲୁ, ନେଇକରି ନା ଆସିନୁ, ଫିର୍ କେବେ ଗଲେ ନେଇକରି ଆସ୍ମି କହିକିରି ନା ଆନିନୁ। ଆଉ ଏଇଟା ଦେଖୁନ୍ 150 ଲେଖା ଥିଲା ଏ କଢ଼େଇଟା। ତାରପରେ ଇଆଡ଼େ ଦେଖୁନ୍ ଷ୍ଟିଲ୍ ସାମାନ ଅଛି, ପୂଜାର ଥାଲି, ଦେଖିପାରୁଥିବେ ପୂଜା ଥାଲି, ଛୋଟ୍ ସାଇଜ୍ ଥିଲା, ବଡ଼ଖା ସାଇଜ୍ ଥିଲା। ଏଇଟା କପ୍ ଦେଖୁଥିଲୁ ଆମେ ଷ୍ଟିଲ୍‌ରଟା, ତ ଇ କପ୍‌ଟା ନେଲେ ଠିକ୍ ହେବା ବୋଲୁଥିଲି ମୁଇଁ। ଚାର୍ ପାଞ୍ଚଟା ରଖିଥ, କିଏ ଆଇଲେ ଗଲେ ଚାହା ପାନି ଦେବାର୍ ଲାଗି। କାଏଁ ବେଲେ କପ୍‌ଟା ଫାଟେନି କି ଟୁଟେନି, ମାଜିଦେଲେ ରଗ୍ ରଗାବା ବଢ଼ିଆ ସେ ଥିବା। ଆଉ ଇ ଯେନ୍ ଆନସୁଁ କପ୍ ନିକେ ଚିନା ମାଟି ବାଲା, କାଁ କରବ, ଘାଏକେ ନ ଫାଟି ଯାଏସି, କଚରେଇ ନେଲା ବେଲେ ଗଲା। ତ ଏଇଟା ଦେଖୁନ୍ ପୂଜା ଥାଲି ଦେଖୁଥିଲୁ, ଇଟା 80 ଟଙ୍କା ଥିଲା, ଆଉ ସେ ବଡ଼ଖାଟା 150 ଟଙ୍କା। ତ ବହୁତ ସୁନ୍ଦର ଲାଗଲା ପୂଜା ଥାଲିଟା। ତାରପରେ ଦେଖୁନ୍ ଏଟା କଢ଼େଇ ମାନେ, ଏଟା ଚଟୁ, ଡୁଆ, ଚାମଚ। ଏଇଟା ଦେଖୁନ୍, ଦହି ଫେଟମି ବୋଲିକରି ଗୁଟେ ନେଇକରି ଆସଲି ମୁଇଁ। ଆଉ ଛୋଟଟା ତ ନା ଥାଇ, ଏଇଟା ବଡ଼ଖା ସାଇଜ୍ ଥିଲା, 40 ଟଙ୍କା। ତାରପରେ ଆଲୁ ଯେନ୍ ମେସ୍ କରସୁଁ ଆମେ, ଆଲୁ ମେସର୍ ଥିଲା। ସବ୍ ପ୍ରକାର ଜିନିଷ୍ ମାନେ ଅଛି ଇନୁ, ଆପଣମାନେ ଦେଖିପାରୁଥିବେ। ହେଙ୍ଗର ନୁ ନେଇକରି ଚକୁ, ଛୁରୀ, ମଲ୍ ମାନକେ କିନି ସବୁ ପ୍ରକାର ଜିନିଷ୍ ଏନ୍ତା ଥିସି ଯେ କହେବାର୍ ଲାଗି ନା ପଡ଼େ। ଯେନ୍ ଯେନ୍ ଠାନେ କିନି ଏନ୍ତା ଥିବା, ସହର୍ ନଗର୍ ମାନକେ ସମସ୍ତେ ଯାଉଛନ୍ ବୁଲି କିନିରି। ତ ଏଇଟା ଦେଖିପାରୁଥିବେ। ସବୁ ଜିନିଷ୍ ନା ଭଲ୍ ହି ଲାଗଲା, ରେଟ୍ ମାନେ ବି ଠିକ୍ ଲାଗଲା। ଦେଖୁନ୍, ଇଆଡ଼େ ଡବା ମାନେ ଅଛି। ଆଉ ଇଆଡ଼େ କିନି ଢକନ୍ ଥିଲା, ଷ୍ଟିଲ୍‌ରଟା, ତ ମୁଇଁ ଗୁଟେ ନେଇକରି ଆସଲି। ଭଲ୍ ଲାଗଲା ଢକନ୍‌ଟା ବି। ଏନ୍ତା ଢକନ୍ ଟିକେ ବୋଲି ମୁଇଁ ଖୋଜୁଥିଲି, ନାଇଁ ମିଲୁଥାଇ। ଫିର୍ ଇଆଡ଼େ ଦେଖୁନ୍ ଡବା ମାନେ। ଇଆଡ଼େ ଅଛେ ବଟଲ୍ ମାନେ, ଆଉ ଛୁଆମାନଙ୍କର ସ୍କୁଲ ଟିଫିନ୍ ବଟଲ୍ ଏସବୁ ଥିଲା। ଦେଖୁନ୍, 60 ଟଙ୍କା ଏଇଟା। ଫିର୍ ତାରପରେ ଦେଖୁନ୍, ଏଇଟା ଛୁଆମାନେ ଗୁଟେ ଛୋଟେ ଏନ୍ତା ପାନି ପିଇବାର୍ ଲାଗି ପାଇପ୍ ଲାଗିଛେ, ସେଟା ଗୁଟେ ନେମୁ କହିଲେ ନା ମାନଲେ, ତ ଦୁଇ ଜଣ ଅଦଲି ବଦଲି କର୍ମୁ ପିଇମୁ ବୋଲି ନେଇକରି ଆସ୍ଲୁ ଗୁଟେ ଡବାଟେ। मम्मी, देखो, उसमें क्या काटते हैं। ମଜା ବେଟା। ବଢ଼ିଆ ସସ୍, ଷ୍ଟିଲ୍ ବାଲାଟା କେତେ ପଡ଼ୁଛି? ଟେବୁଲ୍ ଏନ୍ତା। पापा, इसको लेंगे, इसमें इसको लेंगे ना। आगे मग्गा भी है। दीदी, इसको लेंगे। ये क्या है, सामान रखने का? दीदी, ये देख कैसे बोतल है। दीदी, वो देख वो वाला मिक्सचर अच्छा लगता है। ଏଇଟା କଣ ହେ? ये क्या है? 119 लिखा है। ଡବା। ହଁ, ଚାର୍ ଦି କେଜି ନେମା। Hand wash. ତିନ୍ ତିନ୍ଟା ଅଛି। ଇଆଡ଼େ ଦେଖୁନ୍, ଇଟା ସବୁ ଡେଟଲ୍, ହ୍ୟାଣ୍ଡ ୱାଶ୍, ଇଟା ମାନେ ସବୁ ଅଛେ। ଆଉ ଇଆଡ଼କେ ଇଟା ଦାଏଲ୍, ଚିନି, ବିରି, ମୁଗ୍, ସବୁ ପ୍ରକାର। ଇ ସାଇଡ୍‌କେ ଦେଖୁନ୍, ତେଲ୍ ମାନେ ଅଛେ, ସବୁ ପ୍ରକାର ତେଲ୍ ମାନେ। ଇଆଡ଼େ ଦାଏଲ୍, ଚାଉଲ୍, ଅଟା। ଇ ସାଇଡ୍‌ରେ ଦେଖୁନ୍, ଚିନି, ପାକିଟ୍ ବାଲା ଚିନି ଅଛେ ଇଆଡ଼େ। ଚାଉଲ୍ ମାନେ ବି ଅଛେ ଇଆଡ଼େ। ସବୁ ପ୍ରକାରଟା ମିଲୁଛେ। ଇନକେ ଗଲେ ସାମାନ ନାଇଁ ଆଉ ଦୁସରା ଆଡ଼େ କାହିଁ ଯିବାର୍ ଲାଗି ନାଇଁ ପଡ଼େ, ସବୁଟା ମିଲି ଯାଉଛେ ଇନ। ବିଗ୍ ବଜାର, ବିଗ୍ ବଜାରରେ ବି ବଢ଼ିଆ ବଢ଼ିଆ ମିଲସି, ଆପଣମାନଙ୍କୁ ଦେଖେଇଛେଁ ବିଗ୍ ବଜାରରେ ବି। ଦେଖୁନ୍, ଇଆଡ଼େ କଲଗେଟ୍ କେଁକାଟା ଥିଲା, ଏଇଟା ପରଫ୍ୟୁମ୍ ମାନେ ସିଆଡ଼େ ଥିଲା। ଆଉ ଏଇଟା ଦେଖୁନ୍, ଚାହା ପତି ଗୁଟେ ପୁଡ଼ିଆକେ ନେଲେ କିନି, 6 କିଲୋ ଚିନି ଫ୍ରିରେ ବୋଲିକିରି ଅଫର୍ ଥିଲା ସେଦିନେ। ଇଆଡ଼େ ମିକ୍ସଚର୍ ମାନେ, ମହୁ, ଦେଖୁନ୍, ଚାୟ ପତି ମାନେ ସବୁ ପ୍ରକାରର ଏନ୍ତା ଅଛେ। ଯେନ୍ ଯେନ୍ଟା ଆମକୁ ଘିନବାର୍ ଥିଲା ଘିନଲୁ, ଆଉ ଫିର୍ ତାର୍ ପରେ ଆସ୍ଲୁ ଆମେ। ଦେଖୁନ୍, ଇହାଦେକା କାଉଣ୍ଟର ନିକେ ଯାଇଛନ୍ ପଇସା ପଟେଇ, ତାର୍ ପରେ ଆସ୍ଲେ ଫିର୍ ଆମେ ଘରକେ ଆସ୍ମୁ। ତ ଇନ ଆମେ ମାଇ ପିଲା ଯେତେବେଲେ ଠିଆ ହେଇଛୁଁ, ଫଟୋ ଗୁଡ଼ା ହଉଥିସୁଁ ବଏଲୁ, ଇଟା ତିନିଟା ଫଟୋ ହେଇଛୁଁ। ଆଉ ତାରପରେ ଦେଖୁନ୍, ଇଟା ଆମେ ବାହାରି ଆସ୍ଲୁ ସାମାନ ନେଇକରି। ଆଶା କରୁଛେଁ ସାଙ୍ଗମାନେ, ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା କହିକରି। କେନ୍ତା ଲାଗଲା ଯେ କହେବେ। ମୂଲରୁ ଶେଷ ଯାଏ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଭେଟ୍ ହେମା ସାଙ୍ଗମାନେ ଆଉ ଗୁଟେ ଭିଡ଼ିଓରେ, ସେତେବେଲେ ଯାକ ରହେଲି, ଜୁହାର, ଜୟ ମା ସମଲେଇ।